ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଏଟା ହଉଛେ ସକାଲର ଟାଇମ୍ ହେ। ମୁଇଁ ଆସିଛି ଆମର୍ ଛେଲ୍ ଘର୍ ଆଡ଼େ। ତ ବହୁତ ମଇଲା ହେଇଯାଇଥିଲା ଘରଟା, ତ ଝାଡ଼ୁ କରବାର୍ ଲାଗି ଆସିଛେଁ। ତ ଭିଡିଓଟା ବନେଇ ପକାସି କହିଲି ଆଉ ବନେଇ ବି ପକାଲି। ଦେଖ, ଆମର୍ ଛେଲ୍ ଘରଟାକେ ଘୁରେ କିନ୍ଦରେ କରି ଦେଖଉଛେଁ ମୁଇଁ ଆପଣମାନକେ, କେନ୍ତା ଅଛେ ଆମର୍ ଛେଲ୍ ଘରଟା। ଏ ପଟା ଉଟା ବିଛେଇ କରି ଆମେ ରଖସୁଁ ଆମର୍ ଛେଲ୍ ମାନକେ। ଆଉ ଦେଖ ଏଇ ଛୁଆଟାକେ, ଏଇ ଛୁଆଟା ପୁରା କୁକୁର୍ ଛୁଆର ପୁରା ରଙ୍ଗ ଆନିଛେ, ପୁରା କଲା ମିସ୍ମିସ୍ଟେ ପୁରା ଦିଶୁଛେ। କାଏଁଯେ କି କୁକୁର୍ ଯେତେବେଲେ ଜନମ୍ ହେଲା ବେଲେ ତ ମୁଇଁ ଭାବଲି କି ଏଟା କୁକୁର୍ ଛୁଆଟା ଜନମ୍ ଦେଲା କି କେନ୍ତା। ତ ଦେଖଲା ବେଲକୁ ଛେଲ୍ ଛୁଆଟା ହିଁ ହାଏ, କାଏଁଯେ କି ଛେଲ୍ କା କେବେ କୁକୁର୍‌କେ ଜନମ୍ ଦେମେ କାଏଁ? ଯେଥିର୍ଲାଗି ଛେଲ୍ ଛୁଆଟା ହିଁ ଆଏ। ତାର୍ ରଙ୍ଗ ରୂପ୍ ସବ୍ ରଙ୍ଗଟା ଆନିଛେ ଛେଲ୍ ବାଗିର୍, କୁକୁର୍ ମାନକର୍ ବାଗିର୍। ତ ଦେଖ କେନ୍ତା ଦିଶୁଛେ ପୁରା କୁକୁର୍, ମାନେ କୁକୁର୍‌ର ସେଟା କଲା କଲା ଥିସି ରଙ୍ଗ, ତ ସେନ୍ତା ହିଁ ପୁରା କଲା ମିସ୍ମିସ୍ଟେ ଦିଶୁଛେ। ତ ଦେଖ, ଆମର୍ ଛେଲ୍ ମାନକେ ଆମେ କାଣା ଖାଇକେ ଦେସୁଁ। ସକାଲେ ଦେସୁଁ କୁଟି, ଚକର୍, ଚନା ଚପା, ମିନେରାଲ୍ ମିକ୍ସଚର୍ ଏନ୍ତା ମିଶେଇ କରି ସବୁ ଦେଇଦେସୁଁ। ଖରାଟା ବି ବହୁତ ହଉଛେ ନା, ତ ଖରାଟାରେ ଚରାବାର୍ ଲାଗି କିଏ ଯିବା? ସକାଲ ଟାଇମ୍‌ରେ ଆମେ ଷ୍ଟଲ୍ ଫିଡ୍‌ରେ ରଖିକରି ଦେଇଦେସୁଁ ଚରାବାର୍ ଲାଗି। ଏଇଠି ଚରନ୍ କମ୍ଫର୍ଟେବଲ୍‌ରେ, ଭିତରେ ବାଉଣ୍ଡ୍ରି ଟାଇପ୍‌ର ଅଛେ। ତ ଏଇଠି ମସ୍ତ ଖାଏସନ୍ ବି, ଯେନ୍ ଦେଇକରି ବନେଇ କରି ଦେସୁଁ, ଆଉ ଭଲ୍ ଖାଏସନ୍ ବି। ତ ଦେଖ, ଏଦେ ମୁଇଁ ଆସ୍ଲି ଏଖନ୍ ରୁମ୍‌କେ ଝାଡ଼ୁ କରବାର୍ ଲାଗି, ଛେଲି ମାନକର୍ ରୁମ୍‌କେ। ତ ଦେଖ, ବହୁତଟା ମଇଲା ହେଇଯାଇଛେ, କାଏଁଯେ କି ତାଙ୍କେ ପୁରା ସେଫ୍‌ରେ ରଖବାର୍ ଅଛେ ନା, ସେଫ୍ଟିରେ, କାଏଁଯେ କି ତଳେ ନି ଶୁଇମେ ସେମାନେ, ଉପରେ ନେ ଶୁଇମେ। ଆଉ ତାଙ୍କର୍ ଲାଗି ଦେଖୁଛ ପଟା ଉଟା ବିଛା ହେଇଛେ। ତ ମୋର୍ ଭିଡିଓଟା ଆପଣମାନକେ କେନ୍ତା ଲାଗ୍‌ବା, ତ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ମୁଇଁ ବହୁତ କେୟାର କରସି ଆମର୍ ଛେଲ୍ ମାନକେ, କେନ୍ତା କି ଆମେ ଯେନ୍ତା ନିଜେ କେୟାର କରସୁଁ, ତ ସେଥିର୍ଲାଗି ସେମାନେ ବି ଯେନ୍ତା ଭଲ୍ କରି ବଢ଼ମେ, କେନ୍ତା ଗ୍ରୋ କର୍‌ମେ, ତ ସେ ସବୁ ବି ମୁଇଁ ହିଁ କରସି ଆମର୍ ଛେଲ୍ ମାନକେ। ତ ଦେଖ, ଝାଡ଼ୁ ଝୁଡ଼ା ପୁରା କରି ସାରିଛେଁ। ଆଉ ଏଇ ଛେଲ୍ ଛୁଆଟା ସେ ପଟା ପଛଲାନେ ସେ ଲୁକିଥିସି। ଆଉ ମୁଇଁ ଝାଡ଼ୁ ଫାଡ଼ୁ ପୁରା କରି ସାରିଦେଲିନେ, ଆଉ ଗରମା ଗରମି ପୁରା ହେଇଗଲି, ପୁରା ଝାଡ଼ନାଡ଼ ହେଇଗଲିନେ। ଦେଖୁଛ ତ ପୁରା କେନ୍ତା। ଆଉ ଗୋଟେ ଛୁଆଟା, ଆମର୍ ଛେଲ୍ ଛୁଆଟା, ସେ ମାଏଟ୍ ମୁଟା ଖାଇଦେସି, ତ ତାକେ ପୁରା କିର୍ମି ହେଇଯିବା ବୋଲି ଆମେ ତାକେ ସେ ଚକର୍ ଟିକେ ଦଉଛୁଁ ଖାଇବାର୍ ଲାଗି। ସେ ଖାଇବା ହେଲେ ଟିକେ ଗ୍ରୋ କରବା। ଛେଲ୍ ଛୁଆଟା ବହୁତ କମଜୋର ଥିଲା, ଯେତେବେଲେ ଜନମ୍ ହେଇଥିଲା ବେଲେ ବହୁତ କମଜୋର ଥିଲା। ତ ଏତାକେ ଟିକେ ଏନ୍ତେ ମା'ର କ୍ଷୀରଟା ପିଉଛେ, ଆଉ ଦାନା ବି ଦେଇ ଦଉଛୁଁ ଖାଇବାର୍ ଲାଗି। ଅନ୍ ଖାଉଛେ ବେଲେ, ବଡ଼ ହେଲା ଟିକେ ତ ଖାଉଛେ ବେଲେ ଦେଇ ଦଉଛୁଁ। ଆଉ ଆମେ ନେପିୟର ଗ୍ରାସ୍ ବି ଲଗେଇଛୁଁ, ତ ସେ ନେପିୟର ଗ୍ରାସ୍ ଗା ବଡ଼ ବଡ଼ ତ ନି ହେଇଛେ, ଆଉ ଟିକେ ବଡ଼ ବଡ଼ ହେଲେ କାଟ୍‌ମୁ ବୋଲି କହୁଛୁଁ। ତ ଆଉ ଲାଗ୍‌ବା, ଆଉ ହପ୍ତେ 2 ହପ୍ତା କେତେ ଲାଗ୍‌ବା, କାଟିଦେମୁ। ଆଉ ପାଏନ୍‌ର ବି ଟିକେ ଅଭାବ୍ ନା, ସେଥିର୍ଲାଗି ଖରା ଦିନେ।